ସକାଲୁ ଉଠ୍ସି ନ କି ଦୀପକ ମନକେ ନେଇକରି ପହଞ୍ଚି ଯିସି ଷ୍ଟେସନ। ହ୍ୟାଲୋ ଓଡ଼ିଶା, ଜୁହାର ଝାରସୁଗୁଡ଼ା। ତ ଆଜ୍ ଦେଖି ପାରୁଥିବ ମୋର୍ ସାଙ୍ଗ ମାନେ ଯାଉଛନ୍, କେନିକି ଯାଉଛ ରେ? ଦ୍ୱାରକା। ଇଟା ଦୀପକ। ଆଉ ତମେ କେନିକି ଯାଉଛ? ଗୁଜରାଟ। ଗୁଜରାଟ। ଆଉ ତମେ? ସୋମନାଥ। ସୋମନାଥ। ଦେଖ, ଇ ତିନି ମାନେ ପୁରା ଟ୍ରିପ୍ ଥି ଯାଉଛନ୍। ଆଜ୍ ପୁରା ବାହାରିଛନ୍। ତ ଆଘେ ଇମାନର ଆରୁ ଅପଡେଟ୍ ଦେମା ନା। ହଁ। ଦେମା ଭାଇ, ତ ଭିଡ଼ିଓ ଇରା ବଟାଓ, ବଟାମା। ତ ମିଲମା ଆଉ ଗୁଟେ ନେକ୍ସଟ ଭ୍ଲଗ୍ ଥି। ମାନେ ଆଗର କ୍ଲିପ୍। ତ ଇମାନେ ନେକ୍ସଟ କ୍ଲିପ୍ ଆସବାର ପହଲେ ନୁ ମୁଇଁ ପହଞ୍ଚି ଯାଇସି ଘରକେ। ଦେଖିଥିସି ଯେ ଡୋଲି ସକାଲୁ ନାସ୍ତା କରୁଥିସନ୍, କାଁ ହେଲା ଯେ କରୁଛ ବଲସି ବେଲେ କହେସନ୍ ତାପନେ କି ତାହାକୁ ଟିକେ କାମ ଅଛେ। କାମ ତ ଠିକ୍ ଅଛେ, ଲେକିନ୍ ସକାଲୁ ସକାଲୁ ଏନ୍ତା କୁସନା କିଏ ପିଇସି? ମାନେ ସେ ଚାହା ପିଉଥିଲେ। ତାରପରେ ମୁଇଁ ଗଦା ବଡ଼ା କରିକିରା ମସ୍ତ ଟାଇମ୍ ପାସ୍ କରବାର୍ ଲାଗି ଆଉ କିଛି ଉପାୟ ନାଇଁ ମିଲେ ବେଲେ ମୁଇଁ ପଇସା ଥି ପ୍ୟାଣ୍ଟ ସାର୍ଟ ବନାସି। ଦେଖି ପାରୁଥିବ କେତେ ସୁନ୍ଦର ବନାସି। କାହା କାହାକେ ଦରକାର ଅଛେ ବେଲେ କହେବ, ଆରୁ କିଏ କିଏ ବନେଇ ଜାନସ ଏନ୍ତା ବେଲେ ବି କମେଣ୍ଟ କରବ, ହେଁ। କମେଣ୍ଟ କରବାର୍ ତ ବିଲକୁଲ ନି ଭୁଲ। ତାରପରେ ମୁଇଁ ବାହାରି ଯାଇସି କାମକେ, କାଏଁଯେ କି ଗୁଟେ ଥିଲା ଭାଡ଼ା, ଯେନ୍ଟା କି ଯତ୍ରା ବଜାର ଯିବାର ଥିଲା। ତ ମୁଇଁ ପହଞ୍ଚି ଆସି ସେ ଜାଗାକେ ଯେନେ ସାମାନ ଲୋଡ କରବାର ଥିସି। ସାମାନ ଲୋଡ ହେଲା ପରେ ଆମେ ବାହାରି ଯାଇସୁ ଯତ୍ରା ବଜାରକେ। ଦେଖିଥିସି ଯେ ରାସ୍ତା ଥି ଖାଲି ମୋର୍ ଗାଡ଼ି ନ ଯାଉଥିସି, ଆରୁ କାହିର୍ ଗାଡ଼ି ନି। ବେଲେ ଆମେ ଫାଇନାଲି ଯାତ୍ରାକେ ଅମଚି ଯିସୁଁ। ଦେଖ ଯାତ୍ରାର କିଛି ଝଲକ। ଯତ୍ରା ଯେନେ ହେବାର୍ ଥିସି, ଦୁକାନ ଗିରା ବି ଇହାଦେ ନ ଆସିଥିସନ୍, ବେଲେ ସବୁ ଦୁକାନ ଗିରା ଲାଗୁଥିସି, ବେଲେ ସବୁ ସାମାନ ଅନଲୋଡ ହଉଥିସି, ବେଲେ ମୁଇଁ ଟିକେ ସବୁ ଆଡ଼େ ବୁଲି ଦେସି, କାଏଁଯେ କି ସବୁ ଦୁକାନ ପତର ତ ଲାଗୁଥିସି, ବେଲେ ଯତ୍ରା ବଜାରଟା ଯତ୍ରା ଲେଖେ ନି ଲାଗୁଥାଏ, କାଏଁଯେ କି ସବୁ ଦୁକାନ ଲାଗଲା ପରେ ହି ଯତ୍ରା ଲେଖେ ଦିଶବା। ତାରପରେ ମୁଇଁ ପଲେଇ ଆଏସି ଘରକେ ଆରୁ ଫଟାଫଟ ଫ୍ରେଶ ହେଇକରି ଖାଇ ବସି ଯିସି। ଦେଖି ପାରୁଥିବ ମୁଇଁ ଗୋବର ଆଉ ଘିଚି ବସିସି, କାଏଁଯେ କି ଅଣ୍ଡା ହେଇଥିଲା, ଆରୁ ଅଣ୍ଡା ହେଲେ ତ କାଁ ମଜା ଲାଗ୍ସି ଖାଇବାର୍ କେ। ଆଉ ଭିଡ଼ିଓ ଥି ଏତେ ଥିଲା। ଜୟ ମା ସମଲେଇ, ସଭେ ଭଲସେ ଥିବ। Thank you.